Hello, good morning, welcome back to my channel, Ranu କି ଜିନ୍ଦଗି। କେନ୍ତା ଅଛନ୍ ଆପଣମାନେ? ମୁଇଁ ବହୁତ ବଢ଼ିଆ ଅଛେଁ। ତ ଦେଖିପାରୁଥିବେ, କିଚେନ୍ ନେ ଅଛେଁ। କେନର୍ କିଚେନ୍? ସଇଁତଲାର କିଚେନ୍। ଆର୍ ଟିକେ ଖାଲି ଖାଲି ଲାଗୁଛେ ନା, ରିୟାଂଶୀ ନାଇନ। ତ ଆଜି ରିୟାଂଶୀ ନାଇନ, ଟୁଙ୍ଗୁ ନାଇନ, ବେଲେ ମୁଇଁ 3 ବର୍ଷ ପରେ ନିକେ ବିହା ପରେ, ବାବୁର ବିହା ପରେ, ଏଇଟା ଫାର୍ଷ୍ଟ ଟାଇମ୍ ସଇଁତଲା ଆସିଛେଁ, ଯେନେ କି ରିୟାଂଶୀ ନାଇନ। ତ ଆମେ ଆସ୍ଲୁ ନ, ହେଲାନ 10 ବଜେ ଇନେ ପହଞ୍ଚିଲୁ, ଇତାର ଭିତରେ ବାଜି ସାରିଲାନ 12। ଆର୍ ଯେହେତୁ ରିୟାଂଶୀ ନାଇନ, ଟିକେ ମୋର୍ ମା'କେ ଟିକେ ହେଭି ପ୍ରେସର୍ ପଡ଼ିଯାଏସି। ମୁଇଁ କିଛି କାମ୍ ସେ ଯାଇଥିଲି, ବଲାଙ୍ଗୀର ଆସିଥିଲୁ, ବେଲେ ଭାବଲି ଘରକେ ପଶିକିନା ପଲାସୁଁ ବୋଲିକିନା, ତ ହେଥିଲାଗି ଘରକେ ପଲେଇ ଆସ୍ଲୁ ଏଇଟା। ତ ଏଇଟା ଦେଖିପାରୁଥିବେ, ମୋର୍ କୁକିଂ ଷ୍ଟାର୍ଟ ହେଇଯାଇଛେ। ଆରୁ ମା ଭାତ୍ ଇଟା ଚାଉଲ୍ ଲଗେଇ ଦେଇଥିଲାନ, ମୁଇଁ ଆସ୍ଲି ଗାଲି ଦେଲି। ଆରୁ ସନ୍ତୁଳା, ବାପାର୍ ଲାଗି ସନ୍ତୁଳା ଏଇଟା କରାହଉଛେ। ଆରୁ ଇଟା ଦେଶୀ ଚିକେନ୍ ଆନଲା ବାବୁ, ବେଲେ ମୁଇଁ ଇଟା ଦେଶୀ ଚିକେନ୍ ବସଉଛେଁ। ଆରୁ ଇଟା ହଉଛେ ସତ୍ କଥା କି ଫାର୍ଷ୍ଟ ଟାଇମ୍ ଲାଗି, ଆମେ ଫାର୍ଷ୍ଟ ଟାଇମ୍ ଆସ୍ଲୁ, ଯେନ୍ ଦିନ କି ରିୟାଂଶୀ ନାଇନ, ଆର୍ ଟୁଙ୍ଗୁର୍ ଜନମ୍ ପରେ ଟୁଙ୍ଗୁ ନାଇନ। ଆମେ କେବେ ବି ନି ଆସିଥି ଆମର୍ ଘରକେ ଏନ୍ତା ଏକ୍ଲା ତ କେବେ ବି ନି ଆସିଥି। ଆଜ୍ ପୁରା ଗୁଟେ ଘର୍ ପୁରା କେନ୍ତା କେନ୍ତା ଲାଗିଗଲା। ହଜବେଣ୍ଡ ମହାଶୟ ତ ବୋଇଲେ କି ନି, ଇଟା ମୁଇଁ ମାର୍କେଟ ଆଡ଼ୁ ପଲେଇ ଆସୁଛେଁ, ଦୁକାନ୍କେ ମୁଇଁ ଯାଉଛେଁ ବୋଇଲେ, ବୋଇଲେ ଆଗରୁ ଯେନ୍ତା ଦୁକାନ୍କେ ଯାଉଥିଲି, ତ ହେନ୍ତା ଏକା। ଚିକେନ୍ କଷିଦେମି ଆର୍ ମୋର୍ ମା ଆଗେ ଟିକେ ଯିମି। ଫାର୍ଷ୍ଟ ସନ୍ତୁଳା ଖୁଲି କେନ୍ତା ହେଲା ଯେ। ଆଉ ଏଇଟା ଆମର୍ ଟୁଙ୍ଗୁର୍ ପ୍ରେସର୍ କୁକର୍। ଇ ଏନ୍ତା ଗ୍ୟାସ୍ ବେଲେ ପୁରା ବେକାର। ଏଇଟା ମୋର୍ ପାଖେ ଗୁଟେ ଥିଲା, ମୋରଟା କେତେ ବର୍ଷେ ବି ନି ଯାଇ ଫାଟିଗଲା। ଏଇଟା ଯାହା ହେଲେ 2-3 ବର୍ଷ ଗଲାନ, ଫିର୍ ବି ତାର ଗୁଟେ ସାଇଡ୍ ନାଇଁ ନ ହେତେ। ରିୟାଂଶୀ ଲଗେଇ ଦିଅ, ଲଗେଇ ଦିଅ, ନହେଲେ ନୂଆଟା ଆନିଦିଅ ବୋଲୁଛନ୍, ବୋଲୁଛି କିଏ ଶୁଣବାର୍ ନି ତାର କଥା। ତ ଏଇଟା ସନ୍ତୁଳା ବସେଇଛେ, ଟିକେ ନି ହେଇଥି ବୋଇଲେ ସିଟି ମାରି ଦେଇଥିଲି ନ, ଡାଇରେକ୍ଟ ପରଜିକିନା ବସେଇଥିଲି। ରିୟାଂଶୀ ହେଲାନ ଆଜିକେ 8-10 ଦିନ ହେଲା ଯାଇଛେ। ମ୍ୟାଡ଼ାମ୍ ଆସବେ, 2-3 ଦିନ ଭିତରେ ପଲେଇ ଆସବେ। ତ ଇଟା ଆମେ ସଇଁତଲା ଯାଇଥିଲୁ ବେଲେ ହେଟା ବଲାଙ୍ଗୀର ଯେନ୍ ଯାଇଥିଲୁ ବେଲି ହେନ୍ତା ନିସେ। ଇଟା ବାପାକେ ବଏଲ୍ଟେ ବାହାରିଛେ, ସେ ବଏଲ୍କେ ଅପରେସନ୍ ହେଇଥିଲେ ବେଲେ ଯେ ଯାହା ବି ହଉ ଅପରେସନ୍ ହେଇଛନ୍ ବେଲି ଆରୁ ଦେଖିଗଲି। ବାକି ଭାଇ ବଏଲ୍ ଲାଗି ବାପା ବହୁତ ପୁରା ତକଲିଫ ପାଇଥିଲେ। ଆରୁ ଯାହା ହଉ ଅପରେସନ୍ ହେଲେ ବେଲେ ସେ ପୁଜ୍ ଆରୁ ସେ ମଇଲା ଯେତେ ଥିଲା ନିକେଁ, ସେ ବଏଲ୍ରୁ ହେଟା କାଢ଼ିଦେଲା। ତ ବସବାର୍ ଜାଗାରେ ତାଙ୍କର୍ ବଏଲ୍ଟା ହେଇଯାଇଥିଲା ବେଲେ ଟିକେ ବେଶୀ ତାଙ୍କୁ ହଇରାଣ ହେଲେ, ବେଶୀ ଟିକେ କଷ୍ଟ ପାଇଲେ। ତ ରିୟାଂଶୀ ତ ଯାଇଛେ, ଗଲା ବୁଧବାର ଦିନ ଯାଇଛେ। ବାକି ଆମେ ଘରେ କିଏ ସାହସ ବି ନି କରି ତାକେ ଡାକବାର୍ ଲାଗି ଆ ନ ବୋଲିକିନା। ବାକି ଆର୍ ଗୁଟେ କଥା, ସେ ନିକେଁ ବର୍ଷେ ପରେ ଇଟା ଯାଇଥିଲା ପରେ ତାକେ କେନ୍ତା ଡାକମୁ ବୋଲି ତାକେ ନି ଡାକୁଥି। ବାକି ସେ ହେଇଗଲାନ, ଆଜି ଯେନ୍ ଦିନ ଭିଡ଼ିଓ ଯାଉଛେ 8 ଦିନ ହେଇଗଲାନ ବେଲେ ସେ ବି ଭାବିକିନା ଇଟା ଶୁକ୍ରବାର ଦିନ ବୋଧେ ପଲେଇ ଆସ୍ବା ବେଲେ 10 ଦିନ ରହେବା ଆର୍ ପଲେଇ ଆସ୍ବା। ଆର୍ ଗୁଟେ କଥା, ଆଜିକାଲି ମା ଘରେ ବେଶୀ ଦିନ ବି କିଏ ନି ରହେବାର୍ ନ। ସେ 15 ଦିନ କାଫି, ବେଶୀ ଦିନ 10-15 ଦିନରୁ ଅଧିକା ରହିଗଲେ ନିଜକେ ବି ଟିକେ ଗିଲ୍ଟି ଫିଲ୍ ଲାଗ୍ସି। ବୋଇଲେ ଗିଲ୍ଟି ତ ନି ଲାଗେ ଯେ ନିଜକେ ଟିକେ ଖରାପ୍ ଲାଗ୍ସି, ଏମ୍ବାରେସ୍ ଫିଲ୍ ହେସି ଟିକେ। ତ ହେନ୍ତା କଥା। ତ ସେ ବି ଭାବିକିନା ଏକା ଯିମି ବୋଲଛି କେନ୍ତା ଯେ ଆମେ ବି ଯିମୁ ନ ବୋଲୁଥିଲା ବାକି। ତ ହେଟା ମୋରଟା ଚିକେନ୍ ହେଟା ହେଇ ବୋଇଲେ କଷି ଦଉଥିଲି, ଆଉ ଏଇଟା ସନ୍ତୁଳା ହେଇଯାଇଛେ। ଆର୍ ସନ୍ତୁଳା ପୁରା ବହୁତ ବଢ଼ିଆ ବନେଇଥିଲି, କି କମ୍ ବନେଇଥିଲି, ମେଜରମେଣ୍ଟ କମ୍ ଥିଲା ବାପାର୍ ଲାଗି କିନି ଖାଲି। ଆଉ ଏଇଟା ଦେଖିପାରୁଥିବେ, ବାପା ଏଇଟା ରେଷ୍ଟ ନେ ଅଛନ୍। ହୋ। କାଣା? ଆରୁ ସନ୍ତୁଳା ନିକେଁ ବହୁତ ଟେଷ୍ଟି। ମୁଇଁ ପୁରା ନିକେଁ ବର୍ଷେ ପରେ ବୋଧେ ଇଟା ଅମୃତଭଣ୍ଡା ସନ୍ତୁଳା, ଇଟା ମିକ୍ସ ଭେଜ୍ ସନ୍ତୁଳା, ଅମୃତଭଣ୍ଡା ଲାଉ ପକେଇକିନା ସନ୍ତୁଳା ବଢ଼ିଆ ଲାଗୁଥିଲା ପୁରା। ଭିଡ଼ିଓ ବନାଇ ପାସୋରି ଦେଲି। ଏତେ ନେବ କି ନେଇ ଆସ? ମୁଇଁ ବି ବଢ଼ିଆ ବନେଇଛେ ଦେଖ। ସନ୍ତୁଳା ମସ୍ତ ଲାଗୁଛି ଗୋ, ମୁଁ ଖାଇଦେଲି ନ। ଏ ଧର। ତ ଇଟା ମୋର୍ ମା ଭେଣ୍ଡି ଭାଜି ଦେ ବାପା ଲାଗି ବୋଇଲା ଯେ ବାପା ମତେ ଟିକେ ଭାବଲେ ଆର୍ ଏଟା ଭେଣ୍ଡି ଭାଜବାର୍ ଲାଗି ମନା କଲେ। ତ ଇଟା ବଡ଼ି ଇଟା ଛାନି ଦେଇଥିଲି ଆର୍ ଦେଖିପାରୁଥିବେ, ଚିକେନ୍ କରି ମୋରଟା ପୁରାପୁରି ରେଡ଼ି ଅଛେ। ଆର୍ ମୋର୍ ଲାଗି ବାବୁ ମାଛ୍ ପିସି ଆଣି ଦେଇଥିଲା, ମାର୍କେଟରୁ ଏକା କିଣିକିନା ଆଣି ଦେଇଥିଲା। ତ ହେନ୍ତା କିନା ଆମର୍ ଲଞ୍ଚ ସରି ଯାଇଥିଲା। ଲଞ୍ଚ କଲା ବେଲକେ ବୋଧେ ଭୁଲି ଗଲି ମୁଇଁ ଭିଡ଼ିଓ ଦେଖାବାର୍ ଲାଗି। ତ ଇଟା ଲଞ୍ଚ ଫଞ୍ଚ ସରଲା ପରେ ଇଟା ଆମେ ସମସ୍ତେ ବସିକିନା ଲୁଡୁ ଖେଲିଥିଲୁ। ଆରୁ ବାବୁ ବି ଇଟା ଆମର୍ ସାଙ୍ଗେ ଖେଲିଥିଲା। ବାବୁକେ ବି ଏନ୍ତା ମରା ମାରଲି କି ପୁରା ଯେତେ ଥର ବାହାରୁଥାଏ ହେତେ ଥର ମାରି ଦଉଥାଏ, ଯେତେ ଥର ବାହାରୁଥାଏ ହେତେ ଥର ମାରି ଦଉଥାଏ। ଆର୍ ଇଟା ଚିକଲୁ ପୁରା ହିରୋ ହେଇକିନା ବାହାରିକିନା ଅଛେ, ଜିତିଲା ବି ହେନ୍ତା କିନା। ତାକେ ମୁଇଁ ଦେଖାବାକେ ଭୁଲି ଯାଇଥିଲି ଚିକଲୁକେ। ଯାଇଥିଲା, ପୁରା ହିରୋ ଭଳିଆ ଯାଇଥିଲା ନ, ଇଟା ଗାଁ ଚଷମା ଚଷମି ପିନ୍ଧିକିନା। ଆଉ ବାକି ରିୟାଂଶୀ ଦିନ ଯେ ରିୟାଂଶୀର କମିଟା ବହୁତ ମେହସୁସ୍ ହଉଛେ, ଟୁଙ୍ଗୁର ବି କମି ବହୁତ ମେହସୁସ୍ ହଉଛେ। ତ ହେନ୍ତା କିନା ହେଟା ଦିନ ବେଲିଆ ପଲେଇଥିଲା, ଇତାର ଭିତରେ ଇଟା ବାଜିଥିଲା ସନ୍ଧ୍ୟାର 5, ଆର୍ ଆମେ ଆସବାର୍ ଲାଗି ବାହାରଲୁ। ଆର୍ ଇଟା ମୁଇଁ ତରକାରୀ ବସେଇ ଦେସି, ରୁଟି କରିଦେମି ବୋଇଲି। ଯେହେତୁ ରିୟାଂଶୀ ନିନ, ମା ଇଆଡ଼େ ବାପାର ଆଡ଼େ ହଉଛେ, ଇଆଡ଼େ କିଚେନ୍ ଆଡ଼େ ବୋଲେ ମା ହଇରାଣ ହେଇଯାଉଛେ ବୋଲେ ଭାବଲି ତରକାରୀ କରିଦେମି ବୋଇଲି। ଆର୍ ଇଟା ଭେଜିଟେବୁଲ୍ ମାନେ ଘରେ ଯାହା ଯାହା ଥିଲା ଇଟା ସବୁକେ ସିଝେଇ ଦେଇଥିଲି। ଘରେ ବେଶୀ କିଛି ଭେଜିଟେବୁଲ୍ ବୋଇଲେ ବି ନାଇଁ, ଘରେ ବେଶୀ କିଛି ନି ବୋଲ, ଘରେ ଭେଜିଟେବୁଲ୍ ସବୁ ଥିଲା। ବାବୁ ବଜାର କରିକିନା ଆଣିଥିଲା ଯେ ଆମର ହେନେ ଖାଇବାର୍ ଜଣ ଖାଲି ଦୁଇ ଜଣ ଥିଲେ ବୋଲେ ବେଶୀ ଇଆଡ଼ୁ ସିଆଡ଼ୁ ପକାଲେ ବି ମା ପସନ୍ଦ ନି କରିବେ ବୋଲେ ହେଥିର ଲାଗି ହେଟା ସେଇ ହିସାବରେ ହେଟା କରାହେଇଥିଲା। ଆଉ ଇଟା ଦେଖିବା ତ, ଇଟା ମୋର୍ ସାନ ମାମୁଁ ଆଜି ଆସିଥିଲେ ବୋଲେ ପଣସ ହେଟା ଆଣିଦେଇଥିଲେ। ଆମର୍ ମାମୁଁ ଘର୍ ସଇଁତଲା ଏକା, ତ ହେଟା ପଣସ ଆଣିଦେଇଥିଲେ। ପଣସ ପୁରା ମିଠା ଥିଲା, ବହୁତ ଟେଷ୍ଟି ଲାଗୁଥିଲା। ଆନଲେ ଆର୍ ହେଟା ଦେଲେ, "ରାନୁ ମାମା, ଟେଷ୍ଟ କର ତ ଗୁଟେ, ବଢ଼ିଆ ଲାଗୁଛି" ବୋଇଲେ। ଆର୍ ଆନଲେ ଆର୍ ଦେଲେ, ଯାହା ହଉ ପୁରା ହେନ୍ତାରେ ମାନେ ମତେ ବହୁତ ଟିକେ ଖୁସି ଲାଗ୍ସି। ସେ ଜଣକର୍ ସେ, ହଁ, ଚିକଲୁ ବି ଖାଇଥିଲା। ଜଣକର୍ ସେ ଖୁସିରେ ସେ ଯେନ୍ ମାମୁଁ ଆନି ଦେଇଛନ୍, ହେଟା ଏକା କାଫି ଆମର୍ ଲାଗି। ଆଉ ଏଇଟା ଦେଖିବା ତ, ବାବୁ ଏଇଟା ଚାଉମିନ୍ ଧରିକିନା ଆସ୍ଲା ଚିକଲୁର ଲାଗି ଆର୍ ସ୍ୱାମୀ ଦେବତାର୍ ଲାଗି ଏଇଟା ଚାଉମିନ୍ ଆନ୍ଲା। ତ ହେଟା ଦେଖୁଛେ ଆର୍ ବୋଲଛେ, "ଦେଖ ରେ ବାପା, ଇନେ 50 ଟଙ୍କା କେତେ ସାରା ଚାଉମିନ୍ ହେସି" ବୋଇଲେ ଦେଖୁଛେ। ଆଉ ଏଇଟା ଦେଖିବା ତ, ବଢ଼ିଆ ଦିଶୁଛେ ପଣସ। ଦଉଛେ ରହିନା। ଦେ, ଏଇଟା ଦେ। ବାବୁ, ଖାଇବୁ? ଖା ରେ। ନାଇଁ ଦେଖି। ମାମୁଁ କିଏ ପହେଲା ଖାଇବା ଦେଖମା, ହାଁ? ଯଦି ଗପ କରିବ, ବୁଆ, ମୋର ହାତ ରଖିଛି। ଦେଲି ଯେ ଆର୍ କେତେ ଦେତି, ଧର ହାତ ଦେଇଦେସି ବୁଆ। ହଁ? ହେଲା। ଆର୍ ନି, ଗରମ ଅଛେ, ଏବେ ପୁଡ଼ି ଯିବାରେ, ନି ଖାଇପାରୁ। ହଁ, ଦେଖା, ଇଆଡ଼େ ଟିକେ ଦେଖା, ଫଟୋ ଗୋଟେ ଉଠାମା। ଦେଖା, ସ୍ମାଇଲ୍ ସାମନେ, ହଁ, ଦୂରେ, ଦୂରେ, ବେଶୀ ଟିକେ ଦୂରେ ଥା। ଓ ହିରୋ, ସ୍ମାଇଲ୍, ସ୍ମାଇଲ୍। ହଁ, ଏତ୍କି ସ୍ମାଇଲ୍ ଦେଲେ ଭଲ୍ ଦିଖତି, ମୋର ବଟୁ ରେ, ମୋର ଧନ ରେ। ଆରୁ ଇଟା ସାନ ମାମୁର୍ ଲାଗି ଚା ବନା ଚାଲିଛେ ଇଟା। ମା ତ ଚା ବସାଲା ଆର୍ ମତେ, ଇତାଙ୍କୁ ଆରୁ ବାପାକେ ଦେଇଥିଲା, ବାକି ମୁଇଁ ଇଟା ସାନ ମାମୁର୍ ଲାଗି ଚାହା ବସେଇକିନା ଆନିଦେଲି। ମୁଇଁ ପୁରା ମାକେ ରିକ୍ୱେଷ୍ଟ କଲି ମତେ ଚା ବସେଇ ଦେ ବୋଲିକିନା। ଆର୍ ଇଟା ମାମୁଁ ପଲଉଛନ୍ ବୋଲେ ଏଟା ରହିଯା ମାମୁଁ ବୋଲଛେ ମୁଇଁ। ନି ଧୁଇ କେନ୍ତି, ନି ଧୁ କେନ୍ଟା? ତୁଇ ନି ଧୁ କେନ୍ଟା? ଧୁଇକିନା ବୋଲେ, ଆମେ ନିଜେ ଖୋଲିଥିଲେ ନି ଧୁଆ ପଡ଼ିବ ତ। ହେନ୍ତା କେଁ? ଯେ ଇଟା ହେତେ ଲମ୍ବା ନି ସେ ଗୋ ମା। ଇ ବାଡ଼ୁନ୍ ହେତେ ଲମ୍ବା ନି ସେ। ସେ ବାଡ଼ୁନ୍ ଜହ ଲମ୍ବା। ଇଟା ଇଥର ବାଡ଼ୁନ୍ କେଁ ଇଟା? ସେଥିରଟା ତ ଭଲ ଲମ୍ବା ଥିବା। ଭଲ୍ ଲାଗୁଥିଲେ ଯିମା, ନହେଲେ ସକାଲୁ ଯିମା ବୋଲଛ। ପଧରା ଚିକେନ୍ ଅଛେ ତ? କେତେ ଜଣଙ୍କଟା ଅଛେ? 200 ସଲା ବି ନେଇକି ଯିବା, ଯଦି ଖାଇବେ ରାତି ବେଲେ। ନି ଥିଲେ ଦେଖିଲେ କଧରା ଲାଗ୍ସି। ବାପା ଆଜି ସନ୍ତୁଳାକେ ଭଲ୍ ପାଇଲେ ଏଟା। ମୋର୍ ରନ୍ଧା ଗୋଟେ ଟେଷ୍ଟି। ଯୋଉଟାକି ମୁଇଁ ହେନ୍ତା ମନ୍ ଦେଇକିନା ନି ରାନ୍ଧେ ବାକି। ତୁଇ ଯେ ଭାବ। ହଁ, କଟରିଲେ ତ ଦିନେ ରାନ୍ଧି। ଆରୁ ତରକାରୀ ପୁରା ବହୁତ କମ୍ ହେଇଥିଲା, କାଶ୍ମୀରୀ ରେଡ୍ ଚିଲି ନି ଥାଇ, ବାପାର୍ ଲାଗି ବୋଲି ମସଲା ମୁସଲି ନି କରି, ଯେହେତୁ ମସଲା ମୁସଲି ଖାଇବେ ଫେର୍ ପ୍ରୋବ୍ଲେମ୍ ହେବା ତାଙ୍କୁ। ଆର୍ ଇହାଦେ ତ ହେଟା ମେଡିସିନ୍ ମାନେ ଆଣ୍ଟିବାୟୋଟିକ୍ ମାନେ ଚାଲିଛେ ବୋଲି ହେଟା କମ୍ ତେଲ୍ ମସଲାରେ କରିଥିଲି। କେଜାନେ ପସନ୍ଦ କରିଥିବେ କି ନି ଯେ। ଆର୍ ଅଟା ବି ମୁଇଁ ଏବେ ହେନର୍ ମେଜରମେଣ୍ଟ ନି ଜାନବାର୍, ହେନର୍ଟା ମୁଇଁ କିଛି ନି ଜାନବାର୍ ନ। ବୋଇଲେ ମୋର୍ ଜୀବନେ କେଭେ ମୁଇଁ ହେନ ରନ୍ଧା ରୁନ୍ଧି କେବେ ନି ରାନ୍ଧିତି। ଆରୁ ସେ ମୋର୍ ମା ଯେତେବେଲେ ଆକ୍ସିଡେଣ୍ଟ ହେଲା ରିୟାନ୍ସିର୍ ବିହା ବେଲକେ ନି କେଁ, ବାବୁ ରିୟାନ୍ସିର୍ ବିହା ବେଲକେ, ହେ ବେଲକେ ହେଟା ରାନ୍ଧି ରୁନ୍ଧା କିନା ଦିଏଁ। ଆର୍ ହେ ବେଲକେ ବି ରିୟାନ୍ସି ଆସ୍ଲା ପରେ ବି ହେଟା ରାନ୍ଧି ରୁନ୍ଧା କିନା ଦେଇଥିଲି। ଏଇଟା ହଜବେଣ୍ଡ ଦେଖିପାରୁଥିବେ, ହଜବେଣ୍ଡ ଏଇଟା ଚାଉମିନ୍ ନି ଖାଏଁ ବୋଇଲେ ତ ତାଙ୍କର୍ ଲାଗି ଛେନାପୋଡ଼ ଅନା ହେଲା, ତ ସେ ଛେନାପୋଡ଼ ଖୋଜନ୍, ଏଇଟା ତାଙ୍କର୍ ନିକେ ମାଗି ଯାଇଛେଁ। ତ ରିୟାନ୍ସି ଆଏଲା ପରେ ବି ହେଟା ମୁଇଁ ରାନ୍ଧେଁ ବାକି ଘରେ। ରିୟାନ୍ସି ସେ ନୂଆ ନୂଆ ଆସ୍ଲା ବେଲେ ବି ରାନ୍ଧେଁ, ତାପରେ ରିୟାନ୍ସିକେ ଆଏଲା ପରେ ତାକେ ତାର୍ ଦିହି ଖରାପ୍ ହେଲା, ହେ ଟାଇମ୍ରେ ହେଟାନ ଖାଲି ରାନ୍ଧିଛେଁ, ନାହେଲେ କେବେ କେବେ ରନ୍ଧା ରନ୍ଧି କରି। ଆଗର୍ କଥା କହେମି ବେଲେ ଆଗ ମୋର୍ ମାର୍ ଦିନ୍ ଥିଲା ବେଲେ, ଯେତେବେଲେ ମୋର୍ ମା ଥିଲା ବେଲେ ମୁଇଁ ରନ୍ଧା ଘରକେ ପସ୍ବାର୍ ନି ବି, କେବେ ନି ପସ୍ବା। ବରଂ ରିୟାନ୍ସି ଆସ୍ଲା ପରେ ଯାଏସି ତାକେ କାଣା କାଣା ଟିକେ ହେଲ୍ପ କର୍ ଲାଗ୍ସି, ଯେନ୍ତା କି ସେ ଛୁଆକେ ଧରିଥିବା ବେଲେ କି ଲେଟ୍ ହେଇଯାଇଥିବା ନ ବେଲେ କାଣା କାଣା ଟିକେ ବସେଇ ଉଠେଇ ଦେସି, ବସେଇ ବୁସା ଦେସି, ତାର୍କେ ରୁଟି ରୁଟା ବି ବେଲି ବୁଲା ଦେସି। ବାକି ରିୟାନ୍ସି ଆଏବାର୍ ଆଗ୍ରୁ ନିକେ ମୁଇଁ ରନ୍ଧା ଘରକେ ଟୋଟାଲି ନି ପସୁଥି। ଆର୍ ରିୟାନ୍ସି ଯେତେବେଲେ ଆସିଥିଲା ବି ନିକେ, ଆମ ଘରେ ନରହେ ନି ଥାଇ ନିକେ, ହେତେବେଲେ ବି ବାସନ୍ ଫାସନ୍ ମାଜି ଦିଏଁ। ବାସନ୍ ମାଜି ଦେଲେ ବାକି ନି ବୋଲେ ମତେ, ନି ମାଜ, ନି ମାଜ ବୋଲେ ଯେ ମାଜି ମୁଜା ଦିଏଁ, ହେନ୍ତା କେତେବେଲେ କେନ୍ତା ମାଜି ଦିଏଁ, ରନ୍ଧା ଗ୍ୟାସ୍ ଗୁସି ସ୍ଲାବ୍ ସୁଲପା ପୁଛି ପୁଛା ଦିଏଁ। ବାକି ରନ୍ଧା ରୁନ୍ଧି କାମ୍ ବେଲେ ଇଟା ମୋର୍ ଜୀବନରେ ଫାର୍ଷ୍ଟ ଟାଇମ୍ରେ ଆମର୍ ହେନେ କଲି। ଆର୍ ଆମର୍ ହେନ ରନ୍ଧା ରୁନ୍ଧି ମତେ ପୁରା ବଡ଼ା ପେର୍ପେଞ୍ଜ୍ ଲାଗ୍ସି, ପିତପିତା ଲାଗ୍ସି। ହେଟା ଅଲଗା ଦିନେ କାଁ ହେସି କି ରିୟାନ୍ସି ସବୁ ଭାରା ନେସି, ଆର୍ ମୁଇଁ କାଣା ଟିକେ ଏନ୍ତା ହଲ୍କା ଫୁଲ୍କା ଘଣ୍ଟା ଘୁଣ୍ଟି ଟାଇପ୍ର ହେନ୍ତାଟା କରି ହେଇଯାଏସି। ବାକି ରିସ୍କ ନେଇକିନା କରବାର୍ଟା ନିକେ ବଡ଼ା ପରିଶ୍ରମର କଥା। ତ ରୁଟିରେ ସବୁ ତ ନି ଫୁଲିଥି, ଅଧା ଫୁଲିଥିଲା, ଅଧା ପୁଡ଼ି ଯାଇଥିଲା। ଆଉ ଏଇଟା ରୁଟି ତରକାରୀ ହେଇଗଲା ପରେ ସ୍ଲାବ୍ ବି ପୁଛି ଦେଇଥିଲି। ହେଟା ଦେଖିପାରୁଥିବେ, ହେଟା ଭାଙ୍ଗି ଯାଇଛେ, ଦେଖିଥିଲି ସକାଲୁ। ଆର୍ ତାପରେ ଏଇଟା ମୁଇଁ ବାହାରି ପଡ଼ିଥିଲି, ଯେହେତୁ ମା ଫେର୍ ରାତି ରନ୍ଧା ଗ୍ୟାସ୍ ସ୍ଲାବ୍ ପୁଛବାକେ ପଡ଼୍ସି। ଆଉ ନରେନ୍ ତ ସକାଲୁ ଆସ୍ଲେ ରନ୍ଧା ଘରକେ ନି ପଶା ହୁଏ କିନି। ତ ଏଟା ସଫା ସୁତର୍ କରିଥିଲି ଆର୍ ମୁଇଁ ବାହାରି ପଡ଼ିଥିଲି ଆମର୍ ଘରର୍ ଲାଗି। ତାର୍ ଭିତରେ ବାଜି ସାରିଥିଲାନ, 7 ବାଜି ସାରିଥିଲାନ। ଆଉ ଏଇଟା ବାପା ଶୁଇଥିଲେ, ବାପା ଶୁଇଥିଲେ ବେଲେ ବାପାର୍ ସେ ବସବାର୍ ଜାଗାରେ ବଏଲ୍ ବାହାରିଛେ କିନି, ବାପା କିଛି ଭଲସେ ବୋଇଲେ ଏଇଟା ଶୁଇକିନା ରହିଥିଲେ, ବେଶୀ ବସଲେ ବି ବୋଧେ ପେନ୍ ହଉଥିବା କି ବସୁଛନ୍, ଚାଲୁଛନ୍, ବୁଲୁଛନ୍, ସବୁ କରୁଛନ୍। ଏଇ, ଏ ବସୁନା। ଭାଇ ପଲଉଛେ 3 ଆଡ଼େ ବୋଲି, ହେଲା? ଭାଇ ନି 3 ଆଡ଼େ ଭାଇ ପଲଉଛେ ରେ। ବହୁତ ସେ କାମ କରୁଛି ଆଜି, ମୁଇଁ କେବେ ନି କରେ। ଜୀବନରେ ମୁଇଁ ସେ କାମ ନି କରେ। କେବେ, କେବେ ନାଇଁ। ଆମେ ଯାଉଛୁ ରେ ବାବୁ। ଏନ୍ତା ବାଏ। ବାଏ। ହଁ, ଦେଲି ନ। ହଁ, ତୁଇ ନି ଦିଶଥି। ଷ୍ଟାର୍ଟ କରୁଛି ତ? ହଁ। ଏକଲା ଯାଉଛୁ। ହଁ, ହଁ। ଏନ୍ତା ନି ବୋଲ, ମତେ ବଡ଼ା ଖରାପ ଲାଗ୍ସି। ଧର୍। ଧର୍ ରେ, ଫୋନ୍ ଧର୍ ରେ, ଗେଟ୍ ଦେମି। ଆହା, ଟୁଙ୍ଗୁନି ନା ଛିନା ଲାଗୁଛି ନା? କାନ୍ ଟିକେ ତୁଇ ଚାଲ୍। ଟୁଙ୍ଗୁନି ନା ଯେ ମା, ଟୁଙ୍ଗୁନି ନା ଯେ ବାବୁ ଟିକେ କାନ୍ଦୁଛେ, ଏଟା କାନ୍ଦୁ। ହେନ୍ତା। ମୁଇଁ ତ ଭିଡ଼ିଓ ବନେଇଥିଲି। ବାଏ ବାଏ। ବାଏ ମାମୁ। ବାଏ ବାପା। ବାଏ ବାଏ। Bye bye. ଘରକେ ନା, ଚାଲ। ଧର, ତୁମର ପଇସା ମାଗି ଦିଦି। ପଇସା ଧର, ଧର। ଦିଅ। ଚାବି ଅଛି ନି? ହଁ, ଅଛି। ଝୁମରୁଛୁ, ଶୋଇବୁ? ଯା। ନାଇଁ, ନାଇଁ, ଏ ଭାଇ, ମୁତି ଦେଇଛ ଘରେ, କିଏ ଗନ୍ଧି ସେ?